ହ୍ୟାଲୋ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କୁ। ଆଉ ଜାନଭି ରେସିପି ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଆଉ ଖୁସିରେ ବି ଥିବେ। ତ ଆମେ ବି ବହୁତ ଭଲରେ ଅଛୁଁ। ଆଜି ଗୁଟେ ମୁଇଁ ସୁନ୍ଦର ରେସିପି ବନାମି, ମ୍ୟାଙ୍ଗୋ ଫ୍ରୁଟି, ଯେନ୍ଟା କି ଆମେ ମାର୍କେଟରୁ କିଣି କରି ପିଉଛୁଁ। ତ ମ୍ୟାଙ୍ଗୋ ସିଜନ୍ ଆସଲାନ, ଫ୍ରେଶ୍ ଫ୍ରେଶ୍ ଆମ୍ବରୁ ଆଜି ମ୍ୟାଙ୍ଗୋ ଫ୍ରୁଟି ବନାମା। ତ ଚାଲୁନ୍, ଡେରି ନି କରି କରି ଆଜିର ରେସିପିକେ ଷ୍ଟାର୍ଟ କର୍ମା। ତ ମ୍ୟାଙ୍ଗୋ ଫ୍ରୁଟି ବନାବାର୍ ଲାଗି ମୁଇଁ ନେଇଛେ କେତେଟା ପାଚଲା ଆମ୍ ଆଉ ତାର୍ ସାଙ୍ଗେ ଗୁଟେ କଞ୍ଚା ଆମ୍। ତ ଏବେ ଆମ୍ର ଛାଲି ଛଡ଼େଇ କରି ଆମ୍କେ କାଟି ନେମା। ଆମ୍ ଦେଖିପାରୁଥିବେ କେତେ ବଢ଼ିଆ ପାଚିଛେ ଆଉ କେତେ ରସ୍ ଭରା ହେଇଛେ ସୁନ୍ଦର। ତ ଏବେ ମୁଇଁ ଆମ୍ କାଟି ସାରିଛେଁ, କଞ୍ଚା ଆମ୍ ଆଉ ପାଚଲା ଆମ୍। ତ ଇ ଆମ୍କେ ସବୁ ଏବେ ଗ୍ରାଇଣ୍ଡିଙ୍ଗ କର୍ମା। ଗ୍ରାଇଣ୍ଡିଙ୍ଗ କଲା ବେଲେ ଯଦି ଦରକାର ହେବା ବେଲେ ଟିକେ ଟିକେ ପାଣି ଦେଇକରି ଆମ୍କେ ସବୁ ଗ୍ରାଇଣ୍ଡିଙ୍ଗ କରିନେମା। ଏନ୍ତା ଫାଇନ୍ ପେଷ୍ଟ ପୁରା ବନେଇ ନେବେ ସୁନ୍ଦର କରି। ଦେଖିପାରୁଥିବେ କେତେ ବଢ଼ିଆ ଫାଇନ୍ ପେଷ୍ଟ ହେଇଛେ। ପେଷ୍ଟକେ ଏବେ କାଣା କର୍ମା, ଗୁଟେ କଢ଼େଇରେ ଟ୍ରାନ୍ସଫର୍ କରିନେମା, କଞ୍ଚା ଆମ୍ ଆଉ ପାଚଲା ଆମ୍ର ଦୁଇଟା ମିକ୍ସ କରି କରି। ଆମ୍ର ପେଷ୍ଟ ମିକ୍ସ କରି ସାରିଲା ପରେ ଗ୍ୟାସ୍ କିମ୍ବା ଇଣ୍ଡକ୍ସନ୍ରେ ବସେଇ କରି ସେଥିରେ ଚିନି ମିକ୍ସ କର୍ମା। ଚିନି ଆମ୍ର ମିଠା ଅନୁସାରେ କମ୍ ବେଶୀ କରିପାରିବେ। ଆଉ ଚିନି ମିଶେଇ ସାରିଲା ପରେ ସେଟାକେ 10ରୁ 15 ମିନିଟ୍ ତକ୍ କୁକ୍ କରିନେମା। କୁକ୍ କଲା ବେଲକେ ବାରମ୍ବାର ଡଙ୍କିରେ ଚଲଉଥିବାକେ ପଡ଼ବା, ନି ତ ତଲେ ଲାଗିଯିବା। ଦେଖିପାରୁଥିବେ, ଆମର୍ ଫ୍ରୁଟିର କଲର୍ ଧୀରେ ଧୀରେ ଚେଞ୍ଜ ହେଇ ଆସୁଛେ ଆଉ ବଢ଼ିଆ ଦିଶୁଛେ, କଲରଫୁଲ୍, ପୁରା ମାର୍କେଟ ଭଲିଆ ଦିଶୁଛେ କି ନି ଆପଣମାନେ କହେବେ। ଆଉ ମାର୍କେଟ ଭଲିଆ ଦିଶୁଛେ ଆଉ ମାର୍କେଟ ଭଲିଆ ବି ଟେଷ୍ଟ, ଆହୁରି ତାରୁ ବି ବହୁତ ବଢ଼ିଆ ଟେଷ୍ଟ ଆସବା। ତ ଫ୍ରୁଟିଟା ଏବେ ରେଡ଼ି ହେଇଗଲାନ। ଏବେ ଇଣ୍ଡକ୍ସନ୍ ବନ୍ଦ କରି କରି ଥଣ୍ଡା ହେବା ଲାଗି ଛାଡ଼ିଦେମି। 15-20 ମିନିଟ୍ ପରେ ମ୍ୟାଙ୍ଗୋ ଫ୍ରୁଟିଟା ପୁରା ଥଣ୍ଡା ହେଇଗଲା। ଏବେ ଗୁଟେ ଛନା ନେଇକରି ସବୁକେ ଛାନି ନେମି। ଛାଣି ନେବାର ଦ୍ୱାରା ସେଥିରେ ଥିବା ଗୁଠିଲି କିମ୍ବା ଏକ୍ସଟ୍ରା ଜିନିଷ୍ ଉପରେ ରହିଯିବା ଆଉ ଆମର୍ ଫ୍ରୁଟିଟା ପୁରା ପିଓର ଫାଇନ୍ ହେଇକରି ରେଡ଼ି ହେଇଯିବା। ଛାଣି ସାରିଲା ପରେ ଯଦି ସାଙ୍ଗେ ସାଙ୍ଗେ ପିଇବାର ଥିବା ବେଲେ ସେଥିରେ ପୁରା ଚିଲ୍ ପାଣି ମିଶେଇ କରି ସାଙ୍ଗେ ସାଙ୍ଗେ ପିଇ ପାରବେ। ଆଉ ଯଦି ଫ୍ରିଜରେ ଷ୍ଟୋର୍ କରବାର ଥିବା ବେଲେ ସେଥିରେ ପାଣି ନି ମିଶାବେ, ସେ ସାଙ୍ଗେ ରଖି ପକାବେ। ଆଉ ଯେତେବେଲେ ପିଇବାର ଜରୁରତ ହେବା ସେତେବେଲେ ଆଇସ୍ ଚିଲ୍ ପାଣି ମିଶେଇ କରି ଫ୍ରୁଟିର ମଜା ନେଇ ପାରବେ। ମୁଇଁ ତିନିଟା ପାଚଲା ଆମ୍ ଆଉ ଗୁଟେ କଞ୍ଚା ଆମ୍କେ ନେଇକରି ବନେଇଥିଲି, ବହୁତ ସାରା ହେଇଯାଇଛେ। ତ ମୁଇଁ 2 ଗ୍ଲାସ୍ ଲାଗି ପାଣି ଦେଇକରି ସାଙ୍ଗେ ସାଙ୍ଗେ ପିଇବାର୍ ଲାଗି ବନଉଛେଁ। ଆଉ ବାକିଟାକେ ଫ୍ରିଜରେ ଷ୍ଟୋର୍ କରି ରଖିଦେମି, ଯେତେବେଲେ ଦରକାର ହେବା ସେଥିରେ ଥଣ୍ଡା ପାଣି ମିଶେଇ କରି ପିଇବାର୍ ଲାଗି ବନାମି। ତ ଆପଣମାନେ ତ ଦେଖିଲେ କେତେ ସହଜ ଫ୍ରୁଟି ବନାବାରଟା। ଆମେ ଟିକେ କଷ୍ଟ ଯଦି କର୍ମା ବେଲେ ଘରେ ମାର୍କେଟରୁ ବି ଆହୁରି ବହୁତ ବଢ଼ିଆ ଜିନିଷ୍ ଘରେ ତିଆରି ହେଇପାରୁଛେ। ତ ଯେକୌଣସି ଜିନିଷ୍ ବନାବାର୍ ଲାଗି ହେଲେ ଟିକେ ତ ପରିଶ୍ରମ ଦରକାର। ତ ଆପଣମାନେ ବି, ଏବେ ତ ମ୍ୟାଙ୍ଗୋ ମିଲୁଛେ ସବୁବେଲେ, ତ ଆପଣମାନେ ବି ଘରେ ତିଆରି କରୁନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟ କରବେ। ଏବେ ରେଡି ହେଇଗଲା ଆମର୍ ଥଣ୍ଡା ଥଣ୍ଡା ଜୁସି ବାଲା ପୁରା ଫ୍ରେଶ୍ ଫ୍ରୁଟି। ବହୁତ ବଢ଼ିଆ ଟେଷ୍ଟ ଆସୁଥିଲା, ତାର୍ ସାଙ୍ଗେ ବହୁତ ସୁନ୍ଦର ବି ଦେଖାଯାଉଥିଲା। ଦୁଇ ଗ୍ଲାସ୍ ବନେଇ ସାରିଲା ପରେ ଏଇଟା ବାକିଟା ମୁଇଁ ଫ୍ରିଜରେ ଷ୍ଟୋର୍ କରି କରି ରଖିଦେମି। ହ୍ୟାଲୋ ଫ୍ରେଣ୍ଡସ୍, କେତେ କମ୍ ଟାଇମ୍ରେ ଦେଖୁନ୍ ଆମେ ଘରେ ମ୍ୟାଙ୍ଗୋ ଫ୍ରୁଟି ବନେଇଦେନୁ। ତ ଆପଣମାନେ ବି ଘରେ ଥରେ ଟ୍ରାଏ କରବେ, ଆଉ ଯଦି ଭିଡ଼ିଓ ଭଲ ଲାଗବା ପ୍ଲିଜ୍ ଲାଇକ୍ ଆଉ ସେୟାର କରବେ, ଆଉ ଚ୍ୟାନେଲରେ ଯିଏ ବି ନୂଆ ଅଛନ୍ ବୋଲେ।